ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ବହୁତ ଭଲସେ ଥିବେ ସଭେ ଯାକର। ତ ଫ୍ରେଣ୍ଡସ୍, ଆମେ ବି ସମସ୍ତେ ଭଲସେ ଅଛୁଁ। ଆଉ ସକାଲୁ ସକାଲୁ ଇଟା ଆଜ୍ଞା ଯାଇ ସାରିଲେନ ତାଙ୍କ ଡ୍ୟୁଟିରେ, ମାନେ ପାଖକେ ଯାଇଛନ୍ କେନ୍କି ଗୁଟେ। ଆଉ ପ୍ରିୟାଂଶୁ ସ୍କୁଲ ଯିବା, ତ ସେ ସ୍କୁଲ ଯିବା ବୋଲିକରି ଇଟା ମୁଇଁ ତାର୍ ଲାଗି ନାସ୍ତା ପତର ରେଡ଼ି କଲିନ। ତାର୍ ସାଙ୍ଗେ ସାଙ୍ଗେ ମୋର୍ ବି ଟିଫିନ୍ ହେଇଯିବା, ତ୍ରିଷ୍ଟିର୍ ଲାଗି ବି ହେ, ସମସ୍ତେ ଆମେ ଖାଇମୁ ରୁଟି। ତ ରୁଟି ବନା ଚାଲିଛେ। ତ ମୋର୍ ଚାଲିଛେ ଫ୍ରେଣ୍ଡସ୍ ଏଇଟା ଡାଏଟିଂ ଏ, ଆଉ ମୋର୍ ଡାଏଟିଂର ଚାର୍ଟ ଆପଣମାନଙ୍କୁ ଅଲଗା ଭିଡ଼ିଓରେ ମୁଇଁ ଆପଣମାନଙ୍କୁ ଦେଖାମି। ଆଉ ମୋର୍ ୱେଟ୍ ଲସ୍ ହେଇଛେ କି ନି ହେଇଛେ ଆପଣମାନେ ବି ବତାବେ ସେତେବେଲେ ନ ମତେ। ତ ଏଇଟା ପରଟା ସେ ନେଇକରି ଯାଏସି ସବୁଦିନ, ଆପଣମାନେ ତ ଜାନିଛନ୍, ମୁଇଁ କହିଥିଲି ପରଟା ଆଲୁ ଭଜା, ନାଇଁ ତ ଆଲୁ ପରଟା ହଉ, ଅଲଗା ଅଲଗାଟା ବୋଲୁନ୍। ତ ଗୁଟେ ଦେଲେ ସବୁଦିନ ଛୁଆ ଲୋକଟେ ନେବା କେଁ? ତ ଅଲଗା ଅଲଗାଟା ଟିଫିନ୍ ବନେଇ ଦେସି। ଫିର୍ ବି ଆଜକା ବନଉଛେ ପରଟା ଆଉ ଆଲୁ ଭଜା। ତ ଆଲୁ ଭାଜି ସାରିଲିନ ଏଟା, ଆଉ ଗାଧି ଗୁଧା କରି ଆଇଲା ପରେ ଏଟା ରୁଟି ବନଉଛେଁ। ଆଉ ଇହାଦେ ତ୍ରିଷ୍ଟି ନାଇଁ ଉଠବାର୍ ତାଲି, ଶୁଇଥିସି ତାଲି ସେ। ଆଉ ସେ ଶୁଇଥିବା ବେଲେ ମୋର୍ କବାର୍ ତ ହେନ୍ତି ଜଲ୍ଦି ଜଲ୍ଦି ସରସି, ଜାନିଛନ୍ ଆପଣମାନେ। ପ୍ରିୟାଂଶୁକେ ଉଠାଲି ଯେ ଉଠି ଉଠା କରି ବ୍ରସ୍ ବୁର୍ସା କଲା। ଆଉ ସକାଲୁ ସକାଲୁ ଛୁଆ ଲୋକ୍ ନା ନିସ୍ତଉଛେ ଉଠବାର୍ କି ବ୍ରସ୍ କରବାର୍ କି, ଫିର୍ ବି ନିସ୍ତାଲେ ଆଉ ହେବା କେଁ? ତାହାକେ ଏକ୍ଜାମ୍ ଆସ୍ଲାନ ଯେହେତୁ, ହାଫ୍ ଇୟର୍ଲି ଏକ୍ଜାମ୍, ଆର୍ କିଛି ଦିନ ଗଲା ପରେ ହାଫ୍ ଇୟର୍ଲି ଏକ୍ଜାମ୍ ଅଛି, ତ ଏକ୍ଜାମ୍ ଲାଗି ପ୍ରିପେୟାର ହେବାର ଅଛି। ତ ଯାହା ହେଲେ ବି କ୍ଲାସ୍ ବଢ଼ତେଲ୍ ଗଲେ ତ ଛୁଆମାନଙ୍କୁ ପଢ଼ା ସିରିୟସ୍ କେ ନେବାର୍ କେ ପଡ଼ବା ପଢ଼ାକେ, ଆଉ ଭଲ୍ କରି ଧ୍ୟାନ ଦେଇକରି ନାଇଁ ପଢ଼ଲେ ଇହାଦିନ ଯଦି ରିଜଲ୍ଟ ଭଲ୍ ନାଇଁ ହେବା ତ ପଛେ ତ ବି ଆଉ ଭଲ୍ ନାଇଁ ହୁଏ ନା। ଆଉ ତାପରେ ଆମର୍ ମା ବାପାର ମୂଳ ଲକ୍ଷ୍ୟ ହେଲା କେନ୍ତା କରି ଛୁଆକେ ଭଲ୍ ମଣିଷଟେ କର୍ମା। ଭଲ୍ ମଣିଷ, ଭଲ୍ ପାଠ ପଢ଼ିକରି ତାହାକୁ ଭଲ୍ ଶିକ୍ଷା ଦେବା ତ ଆମର୍ କର୍ତ୍ତବ୍ୟ ଏ। ତ ଯଦି ବାପା ତ ସବୁବେଲେ ବାହାରେ ଅହରହ ଥିସନ୍ ସମସ୍ତଙ୍କର ବାପାମାନେ, ତ ପୁଅ ପିଲାମାନଙ୍କର ତ କାମ୍ ଏ, ସେମାନେ ବାହାରେ ତାକର୍ ଡ୍ୟୁଟି କରବେ, ଚାହେ ସେଟା ଅଫିସ୍ ହଉ ୟା ଫିର୍ କେନ୍ ଜବ୍ରେ ହଉ, ନାହେଲେ କେନ୍ ବିଜନେସ୍ ହଉ, ଦୁକାନ ହଉ, ସେମାନେ ତ ତାକର୍ ଡ୍ୟୁଟିରେ ପଲାବେ। ତ ମା ତ ସବୁବେଲେ ପୁଅ ଝିଅମାନଙ୍କର ପାଖେ ରହେସି। ତ ମାର୍ ତ ପହେଲା ବଡ଼ କର୍ତ୍ତବ୍ୟ, ବଡ଼ କାମ୍ ଏ ନିଜର ପୁଅ ଝିଅକେ ଭଲ୍ ଶିକ୍ଷା ଦେବା। ଅନ୍ତତଃ ଯେତ୍କି ମାନେ ସମାଜରେ ଆମେ ଶୁନବାର୍ କି ଜାନବାର୍ କେ ପାଉଛୁଁ, ସେତ୍କି ଶିକ୍ଷା ତ ଆମକୁ ଦେବାର୍ କେ ଏକା ପଡ଼ବା ନା। ତ ଆଉ ବେଶୀ କରି ଧ୍ୟାନ ଦେବାର୍ କେ ପଡ଼ବା ପାଠ୍ ପଢ଼ାକେ। ଯଦି ମା ମାନେ ବେଶୀ ପ୍ରେସର୍ ନାଇଁ ଦେବେ, ବେଶୀ ବେଲେ ଅତିଶୟ ବି ନାଇଁ, ଛୁଆମାନଙ୍କୁ ପାଗଲ୍ ହେଲା ବାଗିର୍ ଆର୍ ପାଠ୍ ପଢ଼, ପାଠ୍ ପଢ଼ ବୋଲି ହେବା କେଁ? ବାକି ଯେତ୍କି ଲିମିଟ୍, ଯେତ୍କି ଦରକାର୍, ଗୁଟେ ମା ତ ସେତ୍କି କରବାର୍ କଥା ନା। ତ ମୁଇଁ କହୁଛେଁ ଫ୍ରେଣ୍ଡସ୍ ଆପଣମାନଙ୍କୁ, ମୋର୍ ଦ୍ୱାରା ମୁଇଁ ଯେତ୍କି ହେଇପାରସି, ମୁଇଁ ଯେତ୍କି ପାରସି, ମୋର୍ ଛୁଆକେ ମୁଇଁ ମାନେ ସେତ୍କି କଣ୍ଟ୍ରୋଲରେ ରଖ୍ସି। ଆଉ ତାର୍ ଇଚ୍ଛା ଆମେ କେଭେ ବି ସାଙ୍ଗେ ସାଙ୍ଗ୍ ପୁରା ନାଇଁ କରୁଁ। ଇଟା ଛୋଟ୍ ଦିନୁ ନ ଏକା ତାର୍ ଇଚ୍ଛା ଆମେ ସାଙ୍ଗେ ସାଙ୍ଗ୍ ପୁରା ନାଇଁ କରୁଁ। ହଁ, କରସୁଁ, ବାକି କିଛି କିଛି ଦିନ୍ ପରେ ତାର୍ ଯେନ୍ ଡିମାଣ୍ଡ ଥିସି ସେଟାକେ ପୁରା କରସୁଁ। ଫେର୍ ବି ସବୁ ଡିମାଣ୍ଡ ଆମେ ପୁରା ନାଇଁ କରୁଁ ତାହାକେ, କେତେଟା ଆମର୍ ଦ୍ୱାରା ଯେନ୍ଟା ହେଇପାରବା ସେତ୍କି ଡିମାଣ୍ଡ ତାର୍ ପୁରା କରସୁଁ। ଆଉ କେନ୍ତା ଛୁଆ ମାନେ ଭଲ୍ ଶିକ୍ଷା ପାଏବା, କିଛି ବି ତାର୍ ମାନେ ଖରାପ୍ ଗୁଣ ନାଇଁ ହଉ, ସେତ୍କି ତ ଟ୍ରାଏ କର୍ମା। ବଡ଼୍ ହେଲା ପରେ ଭଗବାନଙ୍କର ତାର୍ ଉପରେ। ବାବୁ, ହେ, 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 ହେ। ଆଜ୍ ବୀରେନ୍ ନା ଯା କେଁ? ବୀରେନ୍ ନା ଯା କେଁ? ସେ ମାମା ଥିବେ କେଁ ଦେଖବୁ, ଯା ତ ଜଲ୍ଦି ଚାଲ୍। ଆଇଲା ବେଲେ ନା ଚାଲି ଆଇବୁ ଧୀରେ ଧୀରେ। ହଁ, ବନି ଶୁଇଥିବା ବେଲେ ନା ଆସେ, ଚେତିଥିଲେ ଆମେ। ଏତେ ହରବର ସକାଲୁ ସକାଲୁ ଯେ କିନି। ହ୍ୟାଡୁ ନା ଇଆଡୁ ଆଇବୁ, କାଁ ହେଲା ଯେ ହ୍ୟାଡୁ କିନ୍ଦ୍ରି କରି ଆତୁ? ଭିଡ଼ିଓ କାଣା ବନାବେ ଯେନ୍ତା ହରବର ଯେ। ଜଣେ ହ ଦାଦାର ଗାଡ଼ି ପଲେଇ ଆସବାନ। ଗାଡ଼ି ପଲେଇ ଆଇବା ବୋଲି ହରବର, ଯେତେ ଜଲ୍ଦି ବାହାରି କରି ହେଲେ ବି ଟାଇମଟା ନି ହେଇପାରବାର। ସେ ମାମା ଅଛନ୍ ରେ ବାବୁ? ନାଇଁ ନ? ଗାଡ଼ି ପଲେଇ ପୁଲା ଗଲା କେ ରେ ଆଜକା? ହେ ଭଗବାନ। ହଁ, ଏ ଆଣ୍ଟିକେ ପଚରାଲେ କହେବେ ଯେ। ଟିକେ ଲେଟ୍ ହେଇଗଲା ନି? ଯା। ଗାଡ଼ି ଖାଲି ଅଛି। ହଁ, ଯା। ବାଏ ବେଟା। ଏ ବାଟିକେ ଟିକେ କି ପକେଇଦେବୁ, ପକେଇଦେବୁ ମା, ପକେଇଦେବୁ। ଓ, ଟିକେ ଟିକେ ଗଲା, ଯଦି ମିନିଟେ ଲେଟ୍ ହେଇଥିତା, ଗାଡ଼ି ପଲେଇଥିତା। ପ୍ରିୟାଂଶୁକେ ସ୍କୁଲରୁ ଛାଡ଼ିକରି ଆସ୍ଲା ବେଲକେ ଫ୍ରେଣ୍ଡସ୍, ଘଡ଼େ ଗଲା, ଆଉ ଇଟା ଆଜ୍ଞା ଧରିକରି ଆଇଥିଲେ କେନୁ ପହେଲେ ଝିମୁ ଝାଇଁ। ହଁ, ଝିମୋ ଯାଇ। ଆଉ ମତେ ସତ୍ କହୁଛେ ଫ୍ରେଣ୍ଡସ୍, ମାଛଙ୍କର ନାଁ ମାନେ ହେନ୍ଥି ଜଣା ନିନ, କାରଣ ମୁଇଁ ମାଛ ନି ଖାଉଥି, ଏବେ ଟିକେ ଟିକେ ଖାଇଲିନ। ଆଉ ଛୁଆ ଯେତେବେଲେ ପ୍ରିୟାଂଶୁ ପହିଲା କରି ଦିହେ ରହିଲା, ସେତ୍କି ଦିନୁ ଛୋଟ ମାଛ ଟିକେ ଟିକେ ଆରମ୍ଭ କରି କରି ହେ ବଡ଼ ମାଛ ବି ଟିକେ ଟିକେ ଖାଇସି। ତ ଇଟା ବୋଇଲେ କି ଝିମୋ ଝାଇଁ ଏ, ଝିମୋ ଝାଇଁ ଝୁରି ମାଛ। ତ ବହୁତ ଭଲ୍ ଲାଗ୍ସି ପରେ, ବହୁତ ଟେଷ୍ଟି ଲାଗ୍ସି। ତ ହେଟା ପାଇଲି ମାର୍କେଟରେ ଯେ ଏଟା ଧରିକରି ପଲେଇ ଆଇଲେ, ତାକୁ ଡ୍ୟୁଟି ଯେନ୍ତା ସରଲା କି ନା ଧରିକରି ପଲେଇ ଆଇଲେ। ଆଉ ଏକଦମ ଛୋଟ ଛୋଟ ରିଚି ରିଚି ମାଛ, ମତେ ତ ଏଇଟା ମାନେ ଜଣା ବି ନିନ କେନ୍ତା କରି ସଫା ସୁତର କରସନ୍, କେନ୍ତା କରି ରାନ୍ଧସନ୍ ଯେ, ଫିର୍ ବି ରାନ୍ଧବାର୍ ଆଇଡ଼ିଆ ଟିକେ ଟିକେ ହେଇଗଲାନ। ଆଗରୁ ତ ମାଛ କେନ୍ତା କରି ରାନ୍ଧସନ୍, ଛୋଟ ମାଛ କେନ୍ତା କରି ରାନ୍ଧସନ୍, ବଡ଼ ମାଛ କେନ୍ତା କରି ରାନ୍ଧସନ୍, ମତେ ବିଲକୁଲ ବି ଜଣା ନାଇଁ ଥାଇ। ଆଉ ଏବେ ଟିକେ ଟିକେ ଆଇଡ଼ିଆ ହେଇଗଲାନ। ତ ସେଟା ଏଇଟା ଧରିକରି ଆଇଥିଲି ଆଜ୍ଞା, ଆଏଲା କି ମୋର୍ ମୁଡ୍ ବୁଲା ଆରମ୍ଭ ହେଇଗଲା। ଏକଦମ ଏଡ଼କି ଏଡ଼କି ମାଛକେ ମୁଇଁ କେତେବେଲେ ରାନ୍ଧମି ବାଢ଼ମି, ଆର୍ କେତେବେଲେ ସଫା ସୁତର, ଏଇଟା ସଫା କରବାଟା ବେଶୀ ବଡ଼ ଏଇଟା ଏ ନା, ଟେନସନ୍ ଏ। ତ କେନ୍ତା କରି କେତେବେଲେ ସଫା ସୁତର କରମି ବୋଲି, ଉଠ ମୁଇଁ ସଫା କରିଦେମି ବୋଲିକିନା କହିଲି ଆଜ୍ଞା। କାଲି ଫ୍ରେଣ୍ଡସ୍, ମୁଇଁ ଇନୁ ସାମାନ ନେଇ ସାରିଲିନ। ତ ଦେଖୁନ୍, ପହିଲା ନେଇଛେଁ ବଡ଼ ସୁରସୋ, ଛୋଟ ସାଇଜର ନେନି, ବଡ଼ ସାଇଜର ଟିକେ ନେଇଛେଁ। ତାର ସାଙ୍ଗେ ନେଇଛେଁ ଜିରା ଗୁଡ଼ାଦୁ, ତାପରେ କଞ୍ଚା ମିର୍ଚା ଗୁଟେ, ଅଦା ଗୁଡ଼ାଦୁ, ମାନେ କାଟିକରି ଛୋଟ ଛୋଟ ଖଣ୍ଡ କରି, ପାଞ୍ଚ ସାତ ପିସ୍ ଲେଖାନ୍ ନେବେ। ତାପରେ ଲସୁନ କୁଲଦୁ ନେଇଛେଁ। ତ ଚାଲୁନ୍, ଏଟାକେ ପହିଲା ପ୍ଲେନ୍ କରିକି ପୁରା ଚିକନ କରିକି ଗ୍ରାଇଣ୍ଡିଙ୍ଗ କରିଦେମା। ମୁଇଁ ବେସର ବାଟଲା ଭିତରେ ଇଆଡ଼େ ଆଜ୍ଞା ଧୁଇ ଧୁଆ କରି ସଫା କରିକି ଆନି ଦେଇଥିଲିନ। ତ ସେଥିରେ ଦେଖୁନ୍, ଏଟା ପହିଲା ଭାଜି ନେମା, ଟିକେ ଭାଜି ଦେଲେ ଭଲ୍ ଲାଗ୍ସି ନା, କଞ୍ଚାଟା ଯଦି ରାନ୍ଧି ଦେବେ ବେଲେ ଟିକେ ହେତ୍କି ଟେଷ୍ଟ ନାଇଁ ଆସେ। ତ ଆଜ୍ଞା ଏଟା ଭାଜି ଦେମା ବୋଲିକରି କହିଲି ଯେ, ବୋଇଲେ କି ନାଇଁ ବୁଆ, କୁଟକୁଟି ହେଇଯିବା ବୋଲି। ମୁଇଁ ବୋଇଲି ରହ ଦେଖ ମୁଇଁ କେନ୍ତା କରି ଭାଜୁଛେଁ ଯେ, ତମେ ଜଷ୍ଟ ୱେଟ୍ କର ଟିକେ ବୋଇଲି। ଆଉ ସେଥିରେ ନୁନ୍ ଟିକେ, ହଲ୍ଦି, ମାନେ ନୁନ୍ ଯେହେତୁ ତରକାରୀରେ ଫିର୍ ଦିଆହେବା, ବେସରରେ ଦିଆହେବା ନା, ତ ସେଥିର୍ ଲାଗି ଟିକେ କମ୍ ନୁନ୍ ଦେବେ। ଆଉ ତାପରେ ସେଥିରେ ହଲ୍ଦି ଟିକେ ଦେଲି, ମିର୍ଚା ଗୁଣ୍ଡ ଟିକେ ଦେଲି, ଆଉ ସେଟାକେ ଭଲ୍ କରି ଟିକେ ଗୁଲେଇ ଦେଲି ବୋଲୁନ୍ ତ। ତାରପରେ ତାୱା ବସାଲି, ଗରମ କଲି, ତାୱାରେ ବନେ କରି ଟିକେ ତେଲ୍ ଟିକେ ଦେଇଦେବେ, କାରଣ ତେଲ୍ ଟିକେ ବେଶୀ କରି ନାଇଁ ଲାଗିଥିବା ବେଲେ କିନି, ଲଟକି ଯିବା ନା ତାୱାରେ, ତ କୁଟକୁଟି ହେଇଯିବା, କୁଟକୁଟି ହେଇଗଲେ ମାଛ ଭଲ୍ ନାଇଁ ଲାଗେ। ତ ସେଥିର୍ ଲାଗି ଦେଖୁନ୍, ମୁଇଁ ବନେ କରି 2-3 ଚାମଚ ଖଣ୍ଡେ ହେବା ତେଲ ପକେଇଦେଲି। ଆଉ ତାପରେ ଯେନ୍ତା ଗରମ ହେଇଗଲା ତାୱା କିନି, ଥଣ୍ଡା ତେଲ୍, ଥଣ୍ଡା ତାୱା ଯଦି ଥଣ୍ଡା ଥିବା ପକେଇଦେବେ ବେଲେ ସେଟା ତ ଭଲ୍ ନାଇଁ ଲାଗେ ନା ଆରୁ। ତ ହେଥିର୍ ଲାଗି ତାୱା ଯେନ୍ତା ଗରମ ହେଇଗଲା, ତାପରେ ସେଥିରେ ମାଛ ଦେଇଦେଲି। ମାଛକେ ଟିକେ ଭଲ୍ କରି ସେଥିରେ ମାନେ ଗୋଲ କରିକି ରଖିଦେଲି। ଆଉ ତାପରେ ଟିକେ ଗଲା ଯେନ୍ତା, ଜଷ୍ଟ ଟିକେ ଟିକେ ଭାଜବି, ଟିକେ ଗଲା ଯେନ୍ତା, ତାପରେ ଉଲ୍ଟେଇ ଦେଲି ସେ ମାଛକେ। ତ ଦେଖୁନ୍, ମାଛ ମୋର୍ ବିଲକୁଲ ବି କୁଟକୁଟି ନାଇଁ, ପୁରା ଗୁଟା ଗୁଟା ହେଇକିରି ଅଛେ, ହେଇଛେ ନା ଗୁଟା ଗୁଟା? ତ ଗୁଟା ଗୁଟା ହେଇକିରି ଅଛେ। ଆଉ ଆଜ୍ଞା ଯେତେ ହିସାବେ ମାଛ ଆଣିଥିଲେ କିନି, ସେ ସବୁ ମାଛକେ ବେସର କଲେ, କିଏ ଖାଏବା ହେତ୍କିଟେ ବୋଲି। ମୁଇଁ ତ ଭାଜିଲେ, ତାୱାରେ ଭାଜିଲେ ମତେ ଟିକେ ଭଲ୍ ଲାଗ୍ସି। ତ ମୋର୍ ଲାଗି ଏଟା ତାୱାରେ ଟିକେ ଭାଜିମି ବୋଲି ଟିକେ ଅଲଗା ମାଛ ରଖିଥିଲି। ସେଥିରେ ଦେଲି ଲୁଣ, ମିର୍ଚା ଗୁଣ୍ଡ ଟିକେ, ତାପରେ ସେ ପିଠଉ ବଟା ଟିକେ ଥିଲା ଯେ ପିଠଉ ବଟା ଟିକେ ଦେଲି, ଆଉ ଆରାରୁଟ୍ ପାଉଡର ଟିକେ ଦେଇକରି ସେଟାକେ ଗୁଲେଇକି ରଖିଦେଇଥିଲି। ଆଉ ଇଆଡ଼େ ମୋର୍ ମାଛ ଦେଖୁନ୍ ଭାଜି ହେଇଗଲାନ। ମାଛ ଯେନ୍ତା ଭାଜି ହେଇସାରିଲା, ଆଉ ଗୋଟେ କଡ଼ାଇରେ ମୁଇଁ ବସାଲି, ସେଥିରେ ସୁରଷ ତେଲ ଦେଲି। ମାଛ ବହୁତ ରାନ୍ଧବି ବେଲେ ବେସର କିନି ବହୁତ ବଢ଼ିଆ ଲାଗ୍ସି। ତ ସୁରଷ ତେଲ ହେଟା 2-3 ଚାମଚ ଖଣ୍ଡେ ହେବା ପକାଲି। ସେଥିରେ ତାପରେ ଜିରା ଗୁଣ୍ଡ, ଜିରା ଟିକେ ଦେଲି, ସରି, ଗୁଣ୍ଡ ନାଇଁ, ଜିରା, ଗୁଟା ଜିରା ଟିକେ ପକାଲି। ତାପରେ ଭେରସିଆଁ ପତ୍ର ଟିକେ ପକାଲି। ଭେରସିଆଁ ପତ୍ର ଯଦି ପକାବେ କିନି ବେସର ବହୁତ ବଢ଼ିଆ ଲାଗ୍ସି, ଆଏ କିନି? ଯେନ୍ ମାନେ ଭେଣ୍ଡି ଖଟା କରସନ୍, ଟମାଟର ଖଟା କରସନ୍, ଭେରସିଆଁ ପତ୍ର ଦେସନ୍ କିନି, ତ ହେନ୍ତା ମାଛ ବେସରରେ ବି ଯଦି ଭେଣ୍ଡି ଖଟା, ଇରା, ସରି, ଭେରସିଆଁ ପତ୍ର ଟିକେ ପକାବେ କିନି ବହୁତ ବଢ଼ିଆ ଲାଗ୍ବା। ତ ଭେରସିଆଁ ପତ୍ର ଟିକେ ପକେଇଦେଲି। ତାପରେ ସେଥିରେ ଟମାଟର ବଡ଼ ବଡ଼ଟା ଦୁଇଟା କାଟିକି ରଖିଥିଲି, ଟମାଟର ଦୁଇଟାକେ ପକେଇଦେଲି। ପୁରା ଲାଲ ଲାଲ ଟମାଟର ଦେବି, ବହୁତ ବଢ଼ିଆ ଲାଗ୍ବା, କଲର୍ ବି ବଢ଼ିଆ ଆଏବା। ତ ଟମାଟର ଟିକେ ସେଥିରେ ପକେଇଦେଲି। ତାପରେ ଟମାଟର ଦେବାର ଆଗରୁ କିନି ଫ୍ରେଣ୍ଡସ୍, ଆପଣ ବିଲକୁଲ ବି ନାଇଁ ଭୁଲବେ, ସେଥିରେ ହଲ୍ଦି ଟିକେ ପକାବେ। ଜଲ୍ଦି ତେଲ ଗରମ ହେଇ ସାରିଲା ପରେ ହଲ୍ଦି ଟିକେ ପକେଇଦେବେ କିନି, ସେଥିରେ ମସଲା ଦଉନ୍ କି ବେସର ଦଉନ୍ କି ଟମାଟର ଦଉନ୍, ଯାହା ବି ଦଉନ୍, ସେଟା ଛିଟକେନି, ଯେନ୍ ବାହାରକେ ଛିଟକିସି କିନି, ଛିଟକେନି। ତ ହେଥିର୍ଲାଗି ପହିଲା ହଲ୍ଦି ପକାଲି, ତାପରେ ଟମାଟର ପକାଲି, ତାପରେ ଲୁଣ ଦେଲି। ଆଉ ଯେନ୍ ମାନେ ଖାଉଛନ୍ ଟିକେ ତିଖା ଲାଲ ପକାବେ ତ ପକାବେ, ନାଇଁ ଦେଲେ ବି ଚଲବା। ତ ତାପରେ ଟମାଟରକେ ପୁରା ଚୁଚୁଟା ହେବାର ତକ୍ ପୁରା ସେଟାକେ ଭାଜି ନେବେ, ମାନେ ଭଲ୍ କରି ଟିକେ ସେଟାକେ ଲୁଥଲୁଥିଆ କରିନେବେ। ତାର୍ ପରେ ଯେ ବେସର ଦେମା। ଆଉ ଏଥିରେ ମୁଇଁ ଦେଲି, ଦେଖୁନ୍, ମୋର୍ ମାଛର କ୍ୱାଣ୍ଟିଟି ଦେଖିକରି ଆପଣମାନେ ଯେତ୍କି ମାଛ ରାନ୍ଧବେ ସେ ହିସାବେ ଦେବେ, ସେତ୍କି କ୍ୱାଣ୍ଟିଟିରେ ଦେବେ। ତ ସେ ହିସାବେ ମୁଇଁ 3ରୁ 4 ଚାମଚ ଖଣ୍ଡେ ହେବା ବେସର ପୁରା ପ୍ଲେନ୍ କରି ଚିକନ୍ କରି ବାଟବେ, ଆଉ ବହୁତ ଟେଷ୍ଟ ଲାଗ୍ସି। ଆଉ ଯଦି ଖଦଖଦଡ଼ିଆ ବେସର ରହିଯିବା, ଗୁଟା ଗୁଟା ସୁରସୁ ବାଗି ନାଇଁ ରହିଯାଏସି କେ, ଭଲ୍ ନା ଲାଗେ, ପିତକିରାସି। ତ କହେସନ୍ ନା ମାଛ ଯଦି ଟିକେ, ସରି, ବେସର ଯଦି ଟିକେ ଭାଜବେ ବେଲେ ପିତା ଲାଗ୍ସି ବୋଲିକିରି, କିନ୍ତୁ ବିଲକୁଲ ନାଇଁ ଫ୍ରେଣ୍ଡସ୍। ଆପଣ ଯଦି ଚିକନ୍ କରି ବାଟି ଦେଇଥିବେ କିନି, ଟିକେ ଭାଜବେ ଟମାଟର ସାଙ୍ଗେ, ତାର୍ ଟେଷ୍ଟ ଆହୁରି ଭଲ୍ ଲାଗ୍ସି। ତ ଟିକେ ଭାଜିଦେଲି ବେସରକେ। ତାପରେ ଏଇଟା ଦେଖୁନ୍ ଆମ୍ବୁଳ। ଆମ୍ବୁଳ ଆପଣମାନେ ଜାନିଛନ୍ ନା, ମାର୍କେଟରେ ବହୁତ ବଢ଼ିଆ ବି ମିଲସି ଆମ୍ବୁଳ। ତ ଆମ୍ବୁଲ ଏଇଟା ଆଣିଥିଲେ ଆଜ୍ଞା, ତ ସେଟାକେ ମୁଇଁ ହେଡ଼କି ତ ବଡ଼ଟେ ଖଣ୍ଡ, ହେଡ଼କିଟେ ଖଣ୍ଡ ନାଇଁ ଦିଏ ମୁଇଁ, ସେଥିରୁ ଫାଲି ଫାଲି ଭଲ୍ କରି ସଫା କରି, ଯେହେତୁ ମାନେ ଆମ୍ବୁଳ ବାହାରୁ କିଣା ହେଇକରି ଆସିଛେ, ତ ଭଲ୍ କରି ସଫା କରି ଟିକେ ଧୁଇଦେବେ। ଧୁଇ ଦେଇ ସାରିଲା ପରେ ତାପରେ ସେଟାକେ ନେଲି ଆଉ ବେସରରେ ପକେଇଦେଲି। ବେସରରେ ଦେଇ ସାରିଲା ପରେ ଜଷ୍ଟ ଟିକେ ଗରମ ହେଇଗଲା ଯେନ୍ତା ଆମ୍ବୁଳ, ମୁଇଁ ସେଥିରେ ପାଣି ପକେଇଦେଲି। ଆଉ ଇ ମାଛରେ ବେଶୀ ପାଣି ନାଇଁ ଦିଅନ୍, ମାନେ ପାଣିଆ କଲେ ଭଲ୍ ନାଇଁ ଲାଗେ, ଟିକେ ଜଷ୍ଟ ନଗ୍ ଲୁଦୁଲୁଥିଆ ଥିବା ବେଲେ ଭଲ୍ ଲାଗ୍ସି। ତ ସେଥିର୍ଲାଗି ବୋଲିକରି ଜଷ୍ଟ କମ୍ ପାଣି ଦେଲି। ପାଣି ଯେନ୍ତା ଫୁଟିଗଲା, ପୁରା ବଏଲ୍ ହେଇଯିବା ଯେନ୍ତା କିନି, ଯେନ୍ତା ଟିକେ ଟିକେ ଅଁଟି ବସଲା, ପାଣି କମ୍ ହେଇଗଲା, ତାପରେ ସେ ମାଛ ଯେନ୍ ଭାଜିକି ରଖିଥିଲି, ସେ ମାଛକେ ସେଥିରେ ପକେଇଦେଲି। ଆଉ ମାଛକେ ପକେଇଦେଲା ପରେ ବେଶୀ ଟାଇମ୍ ନାଇଁ ଫୁଟାବି, ଯେହେତୁ ଛୋଟ ଛୋଟ ମାଛ୍ ଥରେ ଭାଜି ସାରିଲାନ, ତ ବେଶୀ ଟାଇମ୍ ଯଦି ଫୁଟାବି ବେଲେ, ପୁରା ବିଲି କରି ତିଖ୍ରି ହେଇଯିବା ମାଛଟା। ତ ଜଷ୍ଟ ମାଛ ପକେଇ ଦେଇ ସାରିଲା ପରେ ଟିକେ ବାଗିର୍ ଫୁଟାଲି, ନାଇଁ ଫୁଟାଲେ ବି ନାଇଁ ଭଲ୍ ଲାଗେ, ତ ଟିକେ ଫୁଟାଲି। ଫୁଟେଇ ଦେଇ ସାରିଲା ପରେ ଦେଖୁନ୍, ମାଛ ପୁରା ବାହାରକେ କାଢ଼ି ଆନଲିନ ବି, ମୋର୍ ମାଛ ହେଇଗଲା। ଇଆଡ଼େ ରେଡି ହେଇଗଲାନ, ତାୱାରେ ଭାଜିଥିଲି ମାଛ ଭଜା, ମୁଇଁ ଛାଣି ନାଇଁ, ବିଲକୁଲ ଭାଜି ଦେଇଥିଲି। ଆଉ ତାପରେ ଏଇଟା ମାଛ ବେସର ବି ମୋର୍ ରେଡି ହେଇଗଲା। ତ ଫ୍ରେଣ୍ଡସ୍, ଆପଣମାନଙ୍କୁ କେନ୍ତା ଲାଗିଲା ମାଛର ରେସିପି, ଆପଣମାନେ ମତେ କମେଣ୍ଟ ବକ୍ସରେ ସିଓର ବତାବେ, ବତାବାର୍କେ ବିଲକୁଲ ନାଇଁ ଭୁଲବେ। ଆଉ ମୁଇଁ ଯେନ୍ତା ରାନ୍ଧଲି, ଆପଣମାନେ ହେନ୍ତା ପ୍ରୋସେସରେ ଥରେ ରାନ୍ଧୁନ୍, ଆଉ କେନ୍ତା ଲାଗଲା ଯେ ମତେ କହେବେ। ଆଜିର ରହିଲି, ବାଏ ବାଏ।